ସେଲଫି ନେମି ଯେ ଇ ଗେଟ୍‌ଟା ବି ଲାଜେ ଲାଜେ ହେଇଯିବା। ପୁରା ଖେଲ୍ ଏ। ମୋର୍ ସାଙ୍ଗେ ଟିକେ ଫୋନ୍ କରସି। ହଁ, ହ୍ୟାଲୋ। ହଁ। କେନ ବୋ? ମୋର୍ କଥା ନି କହ। ମୁଇଁ ଇଟା ଡେମ୍‌କେ ଆସିଛେଁ। ଭୁତମୁଡ଼ା ଡେମ୍। ହଁ, ହଁ, ହଁ। ହଁ, ସେ ଗଲା ଥର ଯେନ୍ ଆସିଥିନୁ, ବିହାଘର ଆସିଥିନୁ ଯେ। ହଁ, ହେନ୍‌କେ ଆସିଛେଁ। ନି କହନେ, ଯେନ୍ ସେଲଫି ନଉଛେଁ କି ନି, ପୁରା ପାଗଲ ହେଇଯିବୁ। ହଁ, ହଁ, ପୁରା ଖେଲ୍ ହେ। ଜାଗା ବି ବହୁତ ବଢ଼ିଆ ଆସିଛେ। ହଁ, ହଁ। ପୁରା ରୋମାଣ୍ଟିକ ହିସାବେ ବୋ। ନି କହନେ, ଫେସବୁକ୍, ଇନଷ୍ଟାଗ୍ରାମ, ଇ ସବୁ ପୁରା ଖେଲ୍ ହେଇଯିବା, ବୁଝଲୁ କେଁ? ନି ଟୁକେଲ ଟୁକୁରା ନି ହେବାର ବୋ। ଏଟା ମୋର୍ ସାଙ୍ଗ ଗୁଟେ ସାଙ୍ଗେ ଆସିଛୁ। ରହିଥିଲେ ତ ପୁରା ଖେଲ୍ ହେଇଯିତା ବୋ, ହେ? ହଏ, ହଏ, ହଏ। ଓ, ଠିକ୍ ଅଛି ତା ପୁରା। ଆଚ୍ଛା ଶୁନ୍, ତୁଇ କେନ ଅଛୁ? ହେଁ? ବୋ, କବାର୍ କରୁଛେଁ ବୋଲସୁ। ମୁଇଁ କବାର୍ ଛାଡ଼ି କରି ପରେ ଏଟା ଡେମ୍ ବୁଲି ଆଇଛେଁ ବୋ। ତୁଇ କହୁଛୁ କବାର୍ କରୁଛେଁ ବୋଲସୁ। ଆମର୍ ଭାଇ ଲୋକ୍ ତୁଇ ତ ଜାନିଛୁ, ହେଁ? ଏନ୍ତା, ହଁ ତ। ହଁ। ହଁ, ତୁଇ କାମ୍ କରୁଥା, ମୁଇଁ ତତେ ଗଲେ ଦେଖାମି ଯେ। ହଁ। ପୁରା ରୋମାଣ୍ଟିକ ହେଇଛେ। ମୋର୍ ସାଙ୍ଗେ ଗୁଟେ କିଏ ଯଦି ହେଇଥିତା, ବେଲେ ପୁରା ନିକଟ, ପୁରା ରୋମାଣ୍ଟିକ ହେଇଥିତା। ହଁ ତ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ, ଶୁନ୍ ତ। ତୁଇ କାମ୍ କରୁଛୁ ନି କେଁ? ହବ, ତୁଇ କାମ୍ କରୁଛୁ ବେଲେ ଘରର୍ ଲୋକ୍ ତତେ ଗାଏଲ୍ ଦେବେ, କଥା ଲାଗୁଛୁ ଯେ, ଆଉ ମୋର୍ ବି ଡିଷ୍ଟର୍ବ ହେବା। ମୁଇଁ ସେଲଫି ନଉଛେଁ, ବହୁତ୍ ସେଲଫି ନେବାର୍ ଅଛେ ଇହାଦେ, ପୁରା କଡ଼ା କଡ଼ା ପୋଜ୍ ନେ ସେଲଫି ନେବାର୍ ଅଛେ ମତେ, ତୁଇ ଡିଷ୍ଟର୍ବ ହେଇଯିବା, ତୋର୍ ବି ଡିଷ୍ଟର୍ବ ହେବା, ମୋର୍ ବି ଡିଷ୍ଟର୍ବ ହେଲା, ହେଲା। ଆଚ୍ଛା, ଆଚ୍ଛା, ଇନ କଥା ଶେଷ କରୁଁ, ହେଲା? ଆଉ ତୁଇ ଫୋନ୍ ରଖ ତ, ତୁଇ କାମ୍ କର, ତୋର୍ ମା ବୁଆ ଗାଏଲ୍ ଦେବେ, ହେଲା? ହଁ, ହଁ, ଠିକ୍ ଅଛେ, ଠିକ୍ ଅଛେ, ମୁଇଁ ଗଲେ ଦେଖାମି ଭାଇ, ତୁଇ ଚିନ୍ତା ନି କର, ଚିନ୍ତା ନି କର ବୋ, ମୋର୍ ସାଙ୍ଗ କରୁଛି, ହଁ। ହଁ, ସାର୍, ଠିକ୍ ଅଛେ, ଠିକ୍ ଅଛେ। ହଁ, ହଁ, ଠିକ୍ ଅଛେ। ମୋର୍ ସାଙ୍ଗକେ ଗଲେ ଦେଖାମି, ପୁରା ଖୁସ୍ ହେଇଯିବା। ଓ, ନି କହନ। କାହିଁ ଗଲା ଯେ ଦେଖ ତୁ, ଏତେ କାମ ବୁତା ପଡ଼ିଛେ। ବୁଆ, ସାଲାକେ ଖାଲି ଦିନ ରାତ ଖାଲି ପବଜି ଖେଲୁଛେ, ଆଉ କେନ୍ କେନ୍ ଆଡ଼େ ଗଲା ଇ ବୁଆ। ଇଟା କାଣା ଡିଜାଇନ ଫ୍ୟାସନ ରେ? ଇଟା କାଣା ଡିଜାଇନ ଫ୍ୟାସନ ରେ? ଇଟା କାଣା କରୁଛେ? କିଛି ମୁଇଁ ବୁଝି ନି ପାରବାର୍। ଦେଖ ତ, ପିଲାଟା ଶୋଇଛେ। କାଣା କରୁଛେ ଯେ ସାଲାକେ? ଏ ସାଲା, କାଣା କରୁଛୁ ରେ? ଖାଲି ଶୋଇଛୁ? ଏ ବୁଆ। ତୋର କାମ ନାଇଁ ନା ଯେ ତୁଇ ଇନ ଶୋଇଛୁ? ଗୋଟେ ପହରି ଗଲା ବେ, ବେଲାରେ ବେଲ ବସିଗଲା ନା, ତୁଇ ଶୋଇଛୁ ନା? ଏ ବୁଆ, ମୁଇଁ କେନ୍ ଅଛେ? ତୁଇ କେନ୍ ଅଛୁ? ଏ ବୁଆ, ମୁଇଁ କେନ୍ ଅଛେ? ଏ ମୋର୍ ଫୋନ୍, ଏ ବୁଆ। ମୋବାଇଲ? ହଏ ବୋ, ତୁଇ ତ ଦୁଇ ପହର ହେଲାନ ଖାଲି ପବଜି ଖେଲିକରି ମୋବାଇଲ ଧରିଛୁ ନା। ଏ, ମୁଇଁ ଡେମ୍‌କେ ଯାଇଥିଲି, ମୁଇଁ ଡେମ୍‌କେ ଯାଇଥିଲି। ମୁଇଁ ତୁଇ ଡେମ୍‌କେ ଯାଇଥିଲୁ? ହଁ, ମୁଇଁ ଭୁତମୁଡ଼ା ଡେମ୍‌କେ ଯାଇଥିଲି। ହେନ ଫଟୋ କାଢ଼ିଛେଁ। ଇ ବୁଆ। ଏ ଫଟୋ କାହିଁ ଗଲା? ଫଟୋ କାହିଁ ଗଲା? ଇ କେ ହେ? ଇ ତ ଶୋଇଥିଲା। ଏ ଯେ ଫଟୋ କାହିଁ ଗଲା? ଫଟୋ ଏତ୍କି ଗୁଡ଼ା ଥିଲା, କାହିଁ ଗଲା? ହଏ ବୋ, ତୁଇ କେଭେ ଡେମ୍‌କେ ଯାଇଥିଲୁ ବୋ? ନି ବୋ, ମୁଇଁ ଡେମ୍କେ ଯାଇଥିଲି, ଫଟୋ କାଢିଛେ, ମୁଇଁ କେତନି କେତେ ଫଟୋ ସେଲଫି ନେଇଛେ, କେତନି କେତେ ସେଲଫି ନେଇଛେ। କାହିଁ ଗଲା? ଡିଲିଟ କରିଥିବୁ, ତୁଇ ଡିଲିଟ କରିଥିଲୁ। ମୁଇଁ ମୋର୍ ସାଙ୍ଗକେ ଫେସବୁକ୍, ଇନଷ୍ଟାଗ୍ରାମ ସବୁଥି ଅପଲୋଡ କରମି ବୋଲି ଭାବୁଥିଲି, ପୋଷ୍ଟ କରମି ବୋଲି ଭାବୁଥିଲି, ମୋର୍ ସାଙ୍ଗ ମାନକେ ଟୋଟାଲ ପଠାମି ବୋଲି ଭାବୁଥିଲି। ଏତ୍କି ଗୁଡ଼ା ଫଟୋ ଥିଲା, କାହିଁ ଗଲା? ତୁଇ ଡିଲିଟ କରିଛୁ, ତୁଇ, ତୁଇ, ତୁଇ। ହଏ ବୋ, ତୁଇ କେତେବେଳେ ଡେମ୍କେ ଯାଇଥିଲୁ? ମୁଇଁ ଡେମ୍କେ ଯାଇଥିଲି, ମୁଇଁ ଡେମ୍କେ ଯାଇଥିଲି ବୋ। ଓହୋ, ତୁଇ ସପନ ଦେଖୁଥିଲୁ। ଏ, ନି ସେ ବୋ, ମୁଇଁ ସପନ ନି ଦେଖେ, ସପନ ମୁଇଁ ନୁହେଁ ଦେଖେ ବୁଆ। କେନ ଏତ୍କି ଗୁଡ଼ା ଫଟୋ କାହିଁ ଗଲା? ହଁ ବୋ, ତୁଇ କେନ ଏନ୍ତା କହେସୁ ବୋ? ତୁଇ କେନ ଡେମ୍ ଯାଇଥିଲୁ? ତୁଇ ତ ଶୋଇଛୁ ବୋ। ନି, ନି ବୋ, ମୁଇଁ ନି ଶୋଇବା, ମୁଇଁ ଚାଲ, ସାଲା, କାମ ନି ନା ତୋର ନା। ଚାଲ। ନି। ଘାସ କାଟୁ ଚାଲ, ବଲଦ ମାନେ ଭୋକେ ହେଲେ ନା। ଚାଲ, ଚାଲ, ଉଠ। ଚାଲ, ବୋ, କାଁ ମୋବାଇଲ ଛାଡ଼, ମୋବାଇଲ ଚାଲ, ଘାସ କାଟୁ ଚାଲ। ଛି, ଏତେ ଗୁଡ଼ା ଫଟୋ କାହିଁ ଗଲା ରେ, ଦେଖ ତ। ମୋବାଇଲ, ମୋବାଇଲ, ସବୁବେଲେ ଚାଲ। ଖାଲି ମୋବାଇଲ କୁ ଖାଲି ଧରିଛି ନା। ଦେଖ ନୁ ବୋ, ଥିବା, ତୁଇ ଡିଲିଟ କରିଥିବୁ ନି ତ, ଗ୍ୟାଲେରୀରେ ଥିବା, ଦେଖ, ଦେଖ। ନି ନା ବୋ, କେନ ମୁଇଁ ଡିଲିଟ କରି କିଛି ନି କର, ମୁଇଁ ଧରମା ନି ମତେ ଧରିଛି ନି ବୋ, ନି ଥିବା, ଦେଖ, ଆଉ ଥରେ ଦେଖ, ଚେକ୍ କର, ଦେଖ। ନି ଥିବା। ନି ନା ବୋ। ନି, ନି ବୋ, ନି ସେଭ୍ ଥିବା। ଶୋଇଛୁ ବୋ, ଆଉ କେନ୍ତା କେନ୍ତା କରୁଛୁ ବୋ? ଚାଲ। ଘାସ କାଟବାର ଅଛେ, ଇ ପିଏ ଶୋଇଛେ। ନି ବୋ, ଦେଖ ଥିବା, ନି ନା ବୋ, ଚାଲ। ନି, ଗ୍ୟାଲେରୀ ପାସୱାର୍ଡ ଘୁଷୁରି। ନି ଥିରେ ବୋ, ତୁଇ ଠକୁଛୁ, ତୁଇ ଶୋଇଛୁ, ଆଉ ତୁଇ କେନ ଡେମ୍କେ ଯିବୁ? ଦେଖ ତ ଥିବା, ଥିବା ଦେଖ, ଥିବା ଦେଖ। ରହ ବୋ, ଦେଖି ଦେଖୁଛେଁ। ନାଇଁ ନା ବୋ, ତୁଇ କେନ୍ତା କେନ୍ତା କହୁଛୁ ଯେ? ଚାଲ, ଚାଲ। ଘାସ କାଟବାର ଅଛେ, ଇଟା ଶୋଇଛେ। ହଁ, ତା କାମ ବୁତା ତ ନି ପୁଷେ ବୋ, କେନ୍ତା କରସି ଯେ? ସତେ ଶୁଇଥିଲି କି ସପନ ଦେଖୁଥିଲି କି ଡେମ୍କେ ଯାଇଥିଲି ତ ମୁଇଁ ତ ବୁଝି ନି ପାରନି। ବୋଧେ ସପନ ସୁପନା ଦେଖିଥିନି ଭଲିଆ ଲାଗୁଛେ। ନାହେଲେ ଫଟୋ ତ ହେତ୍କି ଗୁଡ଼ା କରିଥିଲି, ହେଲେ ଫଟୋ କାହିଁ ଯିବା? ଏତେ ଗୁଡ଼ା ଫଟୋ ତ କାଢ଼ିଥିଲି, ସେଭ୍ ରହବାର କଥା। ଫେର୍ ବି ଦେଖଲି ଡିଲିଟ୍ ହେଇଯାଇଛେ କି କାଣା ହେଇଯାଇଛେ, କିଛି ଜଣା ନାଇଁ। ତାର୍ ମାନେ, ଓଃ, ଠିକ୍ କହୁଥିଲା ଅବଶ୍ୟ, ଠିକ୍ କହୁଥିଲା, ସପନ ହେଇଥିବା। ଯୋଉ ତ କବାର କବରି କର୍ମା, ଯାହା ହଉ ଯେନ୍ତା ହବା। ସାଙ୍ଗ ମାନକେ ତ ଫୋନ କରିଥିଲି, ସେଲଫି ନେଲା ସନିଆ ଦେଲେ, ଫେର୍ ବି ଭୁଲ ଥିଲା ହେବା ବୋ। ନଡ଼ିଆ ଗଛ ରେ, ଭଲ୍ ଦିଶୁଛେ ନଡ଼ିଆ ଗଛ। ଥିଲା, ଉଠଲା, କେନ୍ ଆଡ଼େ ଗଲା ଯେ, ଦେଖି ଟିକେ ଯାଏସିଁ ତ। ଏଇ, ତୁଇ ଇଟା କାଣା କରୁଛୁ? ଏ ବୋ, ହଁ। କାଣା କରୁଛୁ ଇଟା? କିଛି ନି, ଯାଉଛେଁ ବୋ, ଯାଉଛେଁ। ଚାଲ୍, ଚାଲ୍, ଚାଲ୍। ଓ, ବୋ, ଟିକେ ବି ଦେଖେଇ ନି ଦବ ଯେ। ହଏ ବୋ, ତୁଇ ଇନ ଥିବୁ ବୋ। କେତେବେଲେ ଘାସ କାଟିକେ ଆନବୁ? ଯାଉଛେଁ, ଯାଉଛେଁ। ହଁ, ଚାଲ୍, ଚାଲ୍, ଚାଲ୍। କାଟିଦେଲା, ହେଲା। ଚାଲ୍, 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 ଚାଲ୍। ଗଛକେ ଟିକେ ଦେଖୁଥିଲି। ହଏ ବୋ, ମୁଇଁ ବି ଦେଖୁଛି, ଚାଲ୍। ଟିକେ ପାଏନ୍ ପୁନା ଟିକେ ବ୍ୟବସ୍ଥା। ହଏ, ମୁଇଁ କରିଦେମି ବୋ, ଚାଲ୍। ହଁ। ଏ, କାମ କରବାଟା ମହା ମୁସ୍କିଲ ହେ ବୋ, ପୁରା ପାଗଲ ହେଇଯିବ। ଏ ବୁଆ, ଏ ଘାସ ଗୁରା ତ ସବୁ ଶୁଖି ଯାଇଛେ ବୋ, କେନ୍ ଘାସ କେ କାଟମି ଇଟା? ହେଁ? ଏ ଘାସ ମାନେ ପୁରା ସବୁ ଚତୁର ହେଇଗଲେ ନ। କେଁ କଥା କହବ ହୋ? ଘାସ କେନ୍ଟା କେ କାଟମି ଇଟା? ଏତେ ଗୁରା ସବୁ ଶୁଖି ଯାଇଛେ ଯେ। ଏ ବୁଆ ଗୋ। କେନ୍ ଘାସ କେ କାଟମି ଇଟା? ଘାସ ତ ନି। ଓଃ, କେନ୍ ଘାସ କେ କହଲା ଯେ କେଁ କଥା ଏ ରେ ବୁପା ଏ ରେ ପୁରା ଏଥି। ଇଟା ସବୁ ଘାସ ଶୁଖି ଯାଇଛେ। କେନ୍ ଘାସ କେ କାଟମି ଯେ ଦେଖା ନି। ସବୁ ତାର କଲର ମାନେ ଚେଞ୍ଜ ହେଇଛେ। ମୁଇଁ ଘାସ କେ ଦେଖେଁ ଯେ ଆଘ ଯେତେ ଘାସ ଦେଖିଛେଁ ମୁଇଁ ସବୁ ଗ୍ରୀନ କଲର ରେ ଥିସି ଘାସ ମାନେ। ଇଟା ତ ସବୁ ଯେନ୍ ପ୍ରକାର ହଲଦିଆ ହଲଦିଆ ହେଇଯାଇଛେ। ଏନ୍ତି ଘାସ ସେ ବଲଦ ପସନ୍ଦ କରବା ହେଲେ ତ। ଘାସ ମାନେ ବି ଚତୁର ହେଇଗଲେ ନ ବୋ, ସବୁ ଶୁଖି ଯାଉଛ। ଏତେ ମାଲିକର ଅଛ ବଲ। ଏନ୍ତା ହେଲେ ତ ନେଇ ଲାଗବା, ଖୁଜବାକେ ପଡ଼ବା ନା। କେନ୍ ନ ମିଲବା ଘାସ, ସବୁଜ ଘାସ କେନ୍ ନ ମିଲବା ଯେ? ଓହୋ। ବୁପା ହେଇଯିବାଟା ରେ ବୁଆ। ହେଁ? ଓହୋ। ଇଟା କେଁ ଯେ ସେ ଘାସ। ବାଃ, ଇ ଘାସ କେ ସବୁ କାଟି କରି ମୋର୍ ବଲଦ ମାନକେ ଦେଲେ ତ ପୁରା ଖୁସ୍। ଖୁସ୍ ହେଇଯିବେ। ଇ ଘାସ ଛାଡ଼ି ଆର ଘାସ ଖାଇବ ରେ ବୁଆ। ଆଜ୍ ପୁରା ବାନ୍ଧି କରିଦେମି। ମୋର୍ ଦାଦା ଖୁସ୍, ଆଉ ସେ ବଲଦ ବି ଖୁସ୍। ଏତ୍କି ସବୁ ଘାସ ଥରେ ବଲଦ ମାନକେ ଫୁଲ୍ ଖାନା ଦିଆଯିବା। ଏତ୍କି ସବୁ ଘାସକେ କାଟି କରି ମୋର୍ ବଲଦ ମାନକେ ସବୁ ଦେଇଦେମି। ଆଉ ମୋର୍ ବଲଦ ମାନେ ହୃଷ୍ଟ ପୁଷ୍ଟ ହେବେ, ଆଉ ତାର୍ ବଲଦ ମାନେ ତାର୍ ସାଙ୍ଗ ମାନକେ କହେବେ, ଆମେ ପୁରା ପୁରି ସୁଖାଦ୍ୟ ଖାଇସୁଁ ବୋଲି କହେବେ। ଇଏ ବୁଆ ଗୋ, ଇହାଦେ କାଟମି। ମୁଇଁ ଭଲ୍ ଅଛେଁ। ସେ ବି ଘାସ କାଟୁଛେ। ହଁ, ହଁ, ହଁ। ହଁ, ମୋର୍ କାମକେ ତାକେ ଦେଇଦେଲି, ଆରୁ ମୁଇଁ ଆରାମସେ ବୁଲୁଛେଁ। ବିନ୍ଦାସ ହେ। ହଁ, ମଜା କରୁଛେ ଖାଲି। ହେଇ ଘାସ କାଟୁଥାଉ, କାଟୁଥାଉ। ହଁ, ହଁ। ଏ, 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 କାଣା କରୁଛୁ? କାଣା? ଘାସ କାଟ ବଲା କରି ତୁଇ ଧାନ କେ କାଟୁଛୁ ବୋ? ଧାନ କେଟା? ତୁଇ ନାଇଁ ଜାନି ତେଲ୍? ତ ଘାସ ଭଲିଆ ତ ଦିଶୁଛେ, ଘାସ ଏ, ଏଟା ଭେଲ ମୁଇଁ ଭାବନି ସରକାରୀ ଘାସ ହେଇଥିବା ବୋଲିଛେ ଆବୁ। ଏ ଧାନ ଏ ବୋ, ଧାନ। ଧାନ କହେସନ୍ କେଁ ଏଟାକେ? ଏଟା କେତେ ତକଲିଫ ଏଟା, ଏଇ ଛୋଟ ବଡ଼ କରିଛେ, ତୁଇ ଏଟା କାଟୁଛୁ। ଏ ବୁଆ, ଏ ତ କେତେ ରୁ କେତେ କାଟି ଦେଲୁ ବୋ। ନି ବୋ, ଏଟା ମୁଇଁ ଭାବଲି ସରକାରୀ ଘାସ ଘୁସା କେନ ଚାଷ କରିଛନ୍ କେଁ ବଲି, ଆଉ ଏଟା କାଟି ନଉଛେ ବୋ। ଦେଖଲି କେନ୍ କେନ୍ ଆଡ଼େ ବୁଲି ବୁଲା ଦେଖଲି, ନି ପାଇଲି ଘାସ, ସବୁ ଶୁଖି ଯାଇଛେ। ହଏ ରେ ମୁରୁଖ, ତୋକେ ଏଟା କାଟ ବଲା କର, ଘାସ କାଟି ବଲା କର, ତୁଇ ଧାନ କାଟୁଛୁ। ନି ବୋ, ନି, ତୋତେ ତ ନି କହବାର୍ ବୋ, ତୁଇ ତ ନି କହବାର୍, ତୁଇ ଟିକେ ରହ, ଟିକେ ଅଟକି ଥ। ହଁ। କାଣା କହରେ ବୋ ତୁଇ କହ ତ, ଇଟା କାଣା ବୁଝି ବୁଝା। ହଏ ବୋ, ତୁଇ ହେଲେ କହେ ତ, ତାର ପାଖେ ତ ଅଛୁ, ତୁଇ ନି କହେ ତ ବୋ, ଇଟା କାଣା ହେ ଯେ, ତୁଇ ତ ଜାନୁଛୁ ନା? ହେଇ ତ ଭେଲ ମୁରୁଖ ଏ। ତୋତେ ନି କହେର୍ ବୋ ମୁରୁଖ, ତୁଇ ଟିକେ ରହ ବୋ, ଟିକେ ରହ ବୋ, ଟିକେ ରହ, ଟିକେ ରହି ରହ। ମା ହଁ, ତୁଇ ପାଗଲ କରିଦେଲୁ ବୋ, ଟିକେ ଅଟକି ଥ ବୋଲୁଛେଁ ଯେ। ତୋତେ କାଣା ହେଲା ବୋ? ତାକେ କହବା ଗଲେ କଣ ତୁଇ କରୁଛୁ ଏନ୍ତା? ଇ ବି କାଁ କହବା? ଇ ମତେ କହଲା ଭେଲ ବୋ, କିଛି ନି କହି, ମୁଇଁ ଆସୁଥିଲି ପଛେ ପଛେ ବେଲେ। ହଁ, ହଁ, ବୋ, ତୁଇ ତ ଜାନବା କଥା ବୋ। ଘାସ କାଟବୁ ବଲା କର, ତୁଇ ଇଟା କାଁ କାଟୁଛୁ ଯେ? ମୋର୍ କେତେ ନଷ୍ଟ କରିଦେଲୁ ବୋ। ଇଟା ତ ଘାସ ଭଲିଆ ଦିଶୁଛେ ବୋ, ଘାସ ହେ ବୋ, ଘାସ ଲାଗି କଭର କରବୋ ବୋଇଲି। ଯେ ତୁଇ କାଁ ଖାଲି କାଁ ମୋବାଇଲ ଧରି ଖାଲି ଏନ୍ତା, ଏନ୍ତା, ଏନ୍ତା କରୁଥିସୁ ଖାଲି। ଓହୋ, ଏ ତାର ମାନେ ଧାନ କହେସନ୍ ନି କାଁ ଏଟା? ଆଉ ଧାନ ନି କାଣା ବୋଲୁଛୁ ତୁଇ ଯେ? ନି ବୋ, ନି, ମୋର୍ ହିସାବେ ମୁଇଁ ସପନୁଛେଁ ଭଲିଆ ଲାଗୁଛେ ବୋ, ନି କଟିଥିବା ଧାନ ଧୁନା। ତୁଇ ସପନୁଛୁ ନ ବେ? ନାଇଁ ସେ ବଡ଼ା, ସେ ସପନା ସବୁ ନାଇଁ, ସେ ରିଅଲ ହେବ, ରିଅଲ ଏଟା। ନି ବେ, ସପନୁଛେଁ ମୁଇଁ। ସାଲା କେ ସପନୁଛେ। ନି ବୋ, ସପନୁଛେଁ ଭଲିଆ ଲାଗୁଛେ, ଏଟା ତ ହେନ୍ତା ଦିଶୁଛେ। ଧାନ ହେବ, ଧାନ ହେ। ତୁଇ କହେସୁ ଯେ ଧାନ କାଟିଦେଲୁ ବୋଲି କହୁଛୁ ଯେ, ମୁଇଁ ଦେଖ, ମୁଇଁ ଡେମ୍କେ ଯିକରି ମୁଇଁ କେତନି କେତେ ସେଲଫି ନେଇଥିଲି, ମୋର୍ ସାଙ୍ଗ ମାନକେ ପଠାମି ବୋଲି ଭାବିଥିଲି। ହେ ସେଲଫି ନେଲା ଫଟୋ ମାନକେ ତୁଇ ମାନେ ସପନ ହେ ବୋଲି କହେଲୁ ବେଲେ, ଇ ଯେନ୍ ଧାନ କଟି ଯାଇଛେ ବୋଲି କହୁଛୁ, ଧାନ କାଟଲି ବୋଲି କହୁଛୁ ଯେ, ହେଟା ତ ଭାବବାକେ ଗଲେ ସେଟା ବି ଗୁଟେ ପ୍ରକାର ସପନ ହେ ବୋ।